चुकी है और अभी तो रुको, क्लाइमैक्स अभी बाकी है। ହଁ, ରହ, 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 ମୁଇଁ ଆନି ଦଉଛେ ପଇସାଟା, ଟିକେ ରହ ତ, ପଇସାଟା ଆନି ଦଉଛେ ସାଙ୍ଗ। ମୁଇଁ 500 ଟଙ୍କା ରଖିଥିଲି କାଞ୍ଜେ କାହିଁ ଗଲା? ଦେଖ ତ, କିଏ ଗୁଟେ କାଗଜ କେ ଗୁରେଇ ଦେଇଛେ, ଅମ୍ବି ହେଇଥିବା, ରହ। ହେତିକେ ବୁଝୁଛେ, ସବୁବେଲେ ଯେତେବେଲେ ମୁଇଁ ପଇସା ରଖୁଛେ, ଏନ୍ତା ନେଇଯାଏସି। ରହ ଆଜ୍ ତାର ବତର। 500 ଟଙ୍କା ଭୁଲେ ପାଇଗଲି, ମୋର୍ ସାଙ୍ଗମାନଙ୍କ ସାଙ୍ଗେ ପୁରା ଖର୍ଚ୍ଚା କରମି ଆଜ୍ ପୁରା। ଅମ୍ବି, ଅମ୍ବି, ଇଦି ଆ ତ। କହ, ଡାକୁଥିଲ ମତେ ଯେ, ଡାକୁଥିଲ। ହେନେ ମୁଇଁ ପଇସା ରଖିଥିଲି, କାଁ ହେଲା ଯେ ତୁଇ ନେଲୁ? କିଏ ପଚାରି କି ନେଲୁ? ଯେତେବେଲେ ଦେଖିଲେ ପଇସା ନେଇ ଯାଉଛୁ ଯେ। ମୁଇଁ ନାଇଁ ନେଇ ପଇସା, ଯେନୁ ଯାହା ଚୁରି ହେଲେ ମତେ କାଁ ହେଲା ଯେ କହେସ? ମୁଇଁ କାଣା ଚୋର୍ ହେ କେଁ? ଯେନୁ ଯାହା ଚୁରି ହେଲେ ମତେ କହୁଛୁ ଯେ। ତୁଇ ନେଇଛୁ ମାନେ ତୁଇ ହିଁ ନେଇଛୁ, ପଇସା ଗଲେ ଗଲେ ଦେ। ମୋର୍ ପଇସା ଦେ। ଦେ ପଇସା ଦେବାର ଅଛି, ଘରେ ଲୋକ୍ ଆସିକରି ବସିଛନ୍, ପଇସା ଦେ ତୁଇ। ତୁଇ ବୁଝୁ ନାଇଁ କେନ୍ତା, ମୁଇଁ ତୋର୍ ପଇସା ନାଇଁ ନେଇ। ଆଉ ପଇସା ଯଦି ନେଇଥିମି, ମୋର୍ ପରୀକ୍ଷା ରେ ମୁଇଁ ଫେଲ୍ ହେଇଯିମି। ମୁଇଁ ବିଲକୁଲ ତୋର୍ ପଇସା ନାଇଁ ନେଇ, ବୁଝଲୁ? ହଁ। ହେ ପ୍ରଭୁ, ଆଏଜ୍ ପଇସା ଲୋଭରେ ପଡ଼ିକରି ମୋର୍ ମାର୍ କାନିନୁ ମୁଇଁ 500 ଟଙ୍କା ଚୁରେଇ ପକେଇଛେଁ, ନିଜର୍ ଜୀବନ ମତେ ମାଫ କରିଦିଅ, ଆଉ ମୁଇଁ କେଭେ ଚୁରି ନି କରେ। ଆଉ ହେ 500 ଟଙ୍କାନୁ ମୁଇଁ 50 ଟଙ୍କା ସିନ୍ଦୁର, କଦିଲ କୁଦାଲ ଆନିଦେମି, ତୁମର୍ ଉପରେ ଚଢ଼େଇ ଦେମି, 50 ଟଙ୍କା ମୋର୍ ପରୀକ୍ଷା ଦେଇ ତୁମେ ମତେ ଫେଲ୍ ନି କରବ, ଆଉ କେଭେ ଚୁରି ନି କରେ, କି ମୋର୍ ମାକେ ବି ନି ବତାବ କି ମୁଇଁ ଚୁରି କରିଛେଁ ବୋଲିକରି। अभी मजा आएगा ना भिड़ू। एक सेकंड।